ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ତ ଚାଲୁନ୍, ଆଜିର ଭିଡ଼ିଓ ଆପଣମାନେ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଏଇଟା ସକାଲୁ ସକାଲୁ ମୁଇଁ ଦେଖୁନ୍ ଗୁଟେ ଜାଗାକେ ଯିବାର ଥିଲା ବେଲେ ମୁଇଁ ଶାଢ଼ୀ ଆଉ ଚେଞ୍ଜ ନାଇଁ କରିନ, ନାଇଟି ପିନ୍ଧିକି କାମ କରି ନଉଛେଁ। ତ ଗାଧି ସାରିଲେ ଫେର୍ ଗୁଟେ ଶାଢ଼ୀ କେତେ ଚେଞ୍ଜ କରମି ବେନି ଆଉ କିନି ନାଇଟି ପିନ୍ଧିକି ପୁରା ରନ୍ଧା ବଢ଼ା କରିନେମି, ତାପରେ ଯିମି କଟାବାନି ଯିବାର ଲାଗି ଆଜି ବାହାରିଛେଁ ବେଲେ କିନି ହେଥିର୍ ଲାଗି ନାଇଟିଟେ ପିନ୍ଧି ନେଇଛେଁ। ପଛେ ଶାଢ଼ୀ ଚେଞ୍ଜ କରମି ଆଉ ଯିମି। ତ ଏଇଟା ମୁଇଁ ଜଲ୍ଦି ଜଲ୍ଦି ରାନ୍ଧି ରୁନ୍ଧା ନେମି ଆଉ ତାପରେ ଯିମି କଟାବାନି। ତ ଆଜିକା ଆମର୍ ଗ୍ରୁପ୍‌ର ଲାଗି, ତାର୍ ମାନେ SHG ଗ୍ରୁପ୍‌ରେ ମୁଇଁ ବି ମିଶିଛେଁ କିନି ବେଲେ ହେଥିର୍ ଲାଗି କିନି ମୁଇଁ ବେଗକି ଯିମୁ ଆଜିକା। ତ ସମସ୍ତେ ଯିବେ। ତ ଏଇଟା ଦେଖୁନ୍, ମୋର୍ ସବୁ ଅଧା ରନ୍ଧା ସରାନ, ମିକ୍ସ ତରକାରୀଟେ ବନେଇ ନେଇଛେଁ। ଆଉ ଯେନ୍ଟା କି ଅଛେ ଏଇଟା ଭଜା ମାନେ ଟିକେ ଟିକେ କରିନେଇଛେଁ ସେଟା ମାନେ, ଆଉ ଫଟାଫଟ ବାହାରି କରି ତେହେରୁ ଫେର୍ ମୋର୍ ଯିବାର ଅଛେ। ତ ଆରବ ଅର୍ଣ୍ଣବ ଯାଇଛନ୍ ସ୍କୁଲକେ, ସେମାନେ ନାସ୍ତା ଧରିକିରି ଗଲେ। ତ ସେମାନେ ସ୍କୁଲରେ 11 ବଜେ ଆଇବେ, ତ ତାର୍ ନାନୀ କହିନେଇଥିମି, ସେମାନେ ଛୁଆମାନଙ୍କୁ ଦେଖିବେ ଆଉ ମୁଇଁ ତେହେରୁ ପଲାମି। ଏଇଟା ଦେଖୁନ୍, ଭାତ୍‌କେ ବି ମୋର୍ ହେଇସାରିଥିଲା ବେଲେ ନିକେ ଗାଲି ଗୁଲା ନେଇଥିଲି। ଆଉ ସକାଲେ ନାସ୍ତା ଯେନ୍ ବନେଇଥିଲି ନିକେ ଅଛେ ତେଲ୍, ପୁରୀ ବନେଇଥିଲି, ପୁରୀ ଆଉ ତରକାରୀ ବନେଇଥିଲି। ଆଉ ପରଦିନ ବେଲହୁ ଛୁଆମାନେ କହିଲେ ବେଲେ କି ନାଇଁ ଚାଉଲ୍ ବରା ଟିକେ ବି ବନେଇଥିଲି, ସେଟା ବି ଅଛେ। ତ କେହେ ନାଇଁ ଖାନ୍, ବାକି ମୁଇଁ କିନି କରିନେସି ଖାଇବେ ବୋଲିକିରି, ବାକି ନାଇଁ ଖାନ୍। ତ ଆଜିକା କିନି ବହୁତଟେ ପୁରା ଗରମ ହଉଛେ ଆଉ ବର୍ଷା ହେଇଛେ ଆମର୍ ଆଡ଼େ ବେଲେ ଇନୁ ଥଣ୍ଡା ପବନ ଦେଲା, ମୁଇଁ ଭଲ୍ ଲାଗ୍ବା ବୋଲିଥିଲି, ଲେକିନ୍ ଯେତେବେଲେ ରନ୍ଧା ଘରକେ ଆଇଲି ଖରା କଲା ଆଉ ନିକେ ବହୁତଟେ ପୁରା ଗରମ ଲାଗ୍ଲା। ଆଉ ଇହାଦେ ଗରମ ବିଲକୁଲ ବି ସହି ନାଇଁ ହେବା। ତ ଏଇଟା ମୁଇଁ ଦେଖୁନ୍, ପୁରୀ ତ ମୁଇଁ ନାଇଁ ଖାଏଁ, ସକାଲୁ ଯଦି ଖାଏମି ବେଲେ ମତେ ଏସିଡ୍ ହେଇଯାଏସି ବେଲେ ମୁଇଁ ହେଥିର୍ ନାସ୍ତା ପତର୍ କିଛି ନାଇଁ ଖାଏନ, ଯେନ୍ଟା ଖାଏସି ଟିକେ ଟିକେ ଖାଏସି, ବାକି ପୁରୀଟା ବିଲକୁଲ ନାଇଁ ଖାଇପାରେ। ଦିନେ ଦିନେ ଖାଏସି ପଟେ ଅଧେ। ଏଇଟା ଦେଖୁନ୍, ନାଇଁ ଖାଇନ ଆଜିକା ମୁଢ଼ି ଆଉ ତରକାରୀ ନିକେ ଯେନ୍ଟା ବନେଇଥିଲି ଆଲୁର ସବୁ ଝୋଲ୍, ତ ହେଟାକେ ଆନଲି ଆଉ ମୁଢ଼ିରେ ସାନଲି ଆଉ ମୋର୍ ପୁରା ହେଇଗଲା ନାସ୍ତା, ଯେନ୍ଟା କି ଚାହା, ଲାଲି ଚାହା, ମୁଢ଼ି ଆଉ ଝୋଲ୍ ଟିକେ ସାନିକିରି ଖାଉଛେ ମୁଇଁ। ତ ମତେ କିନି ମୁଢ଼ି ଖାଇଲେ ମତେ ବହୁତ ଭଲ୍ ଲାଗ୍ସି କେନ୍ତା ଯେ, ଆଉ ସକାଲୁ ଏନ୍ତା ତେଲିଆ ଜିନିଷ୍ ଖାଇଲେ କେନ୍ତା ବିଲକୁଲ ବି ଭଲ୍ ନାଇଁ ଲାଗେ ପୁରା, ଯଦି ଖାଇମି ବେଲେ ଏସିଡ୍ ହେଇଯାଏସି। ତ ହେଥିର୍ ଲାଗି ମୁଇଁ ନାଇଁ ଖାଏଁ। ତ ହେଥିର୍ ଲାଗି ପହଲାରୁ କିନି ମୁଇଁ ଭାବୁଥିଲି କାଣା ଖାଇମି କାଣା ନାଇଁ ବୋଲି, ପାନି ଟିକେ ପିଇନି ଆଉ ରନ୍ଧାବଢ଼ା ଅଧା ସାରିନେସି, ତାପରେ ଯାଇକି ଚାହା ପିଇମି ବେନି। ଆଉ ରନ୍ଧାବଢ଼ା ଅଧା ସରିଗଲାନ ବି। ଆଉ ଇହାଦେ ମୁଇଁ କରୁଛେଁ ନାସ୍ତା, ଯେନ୍ଟା କି କିଏ ସବେ ଖାଇସାରିଲେନ। ତାର୍ ନାନୀ ଖାଲି ଥିଲେ ଯେ ସେମାନଙ୍କୁ କହେନି ପୁଡ଼ି ଖାଇବାର୍ ଲାଗି, ସେମାନେ ସବ୍ ଖାଇଲେନ। ମୁଇଁ ସମକୁ କିନି ଦେଖାମି, ଭିଡ଼ିଓରେ ଆନମି ବୋଲସି, ଲେକିନ୍ ମୁଇଁ କେଭେ କାହାକୁ ଭିଡ଼ିଓ କରି ନାଇଁ ପାରବାର୍ ତେଲ୍ ବେଲେ କିନି କାହାରିକ ସାମ୍ନାରେ ନାଇଁ କରବାର୍ ବୋଲୁନ୍। ତ ମୁଇଁ ମୋର୍ଟା ଯେନ୍ଟା କରୁଛେଁ ଡେଲି ଲାଇଫ୍‌ଟା ଆପଣମାନଙ୍କୁ ସେୟାର କରସି, ଯେନ୍ ଯେନ୍ଟା ମୁଇଁ କାମ୍ କରସି ସେଟାକେ ସେୟାର କରସି। ଆଉ ସେମାନଙ୍କର ଖାଇବା ପିଇବା ଟିକେ ଟିକେ ଯଦି କେନ୍ ଦିନ ଦେଖାବାର୍ ଥିଲା ଦେଖେଇ ନେସି, ନାଇଁ ବଡ଼ ବାକି ଦେଖେଇ ନାଇଁ ହୁଏ। ଆଉ ସବୁ କାମ୍ ଆଉ ସବୁ ଜିନିଷ୍ ସେୟାର କରମି ବେଲେ ବି ନାଇଁ ହୁଏ କେନ୍ତା ଯେ। ତ ସବୁବେଲେ କିନି ଫଟାଫଟ କାମ୍ କରବାର୍‌କେ ଲାଗି ପଡ଼ବ, ତ ହେଥିର୍ ଲାଗି କିନି ନାଇଁ ହୁଏ। ତ ବ୍ଲଗ୍‌ଟେ ଯଦି ବନାବାର୍ ଥିଲା ସତେ ବହୁତ ତାର୍ ମାନେ ତକଲିଫ୍ ଏ, ସୋଇ ନାଇଁ ହେବାର୍ ବ୍ଲଗ୍‌ଟେ। ମୋର୍ ପୂଜା ପୂଜି ସବୁ ସରିଗଲାନ ତାର୍ ମାନେ ବୋଲୁନ୍ ତ, ଆଉ ତେହେରୁ ମୁଇଁ ଏଇଟା ରନ୍ଧା ଘରକେ ଆସିକିରି ସବୁ କରୁଥିଲି। ତ ତାର୍ ବାପା ହେଟା ବୋଲୁଥିଲେ କିନି କାଣା ଆଜିକା ବନାବୁ ବୋଇଲେ ଯେ, ମୁଇଁ ବୋଇଲି କି ପୁଡ଼ି ବନେଇ ନେସି, ଛୁଆମାନେ ବି ସ୍କୁଲକେ ନେମି ବୋଲି କହିଛନ୍, ତ ପୁରୀ ବନେଇଲେ ଠିକ୍ ହେବା ବୋଲସି, ଆଉ ପୁରୀ ବନେଇ ନେଇକିରି ସେମାନଙ୍କୁ ବଟେଇ ନେସି। ଆଉ ସେମାନଙ୍କୁ ବଟେଇ ସାରିଲା କି ବାକି ଲୋକ ଲାଗି ବନେଇଥିଲି ନାସ୍ତା, ନାହେଲେ ନାଇଁ ହୁଏ କିନି, ସେମାନଙ୍କୁ ସକାଲୁ ଯଦି ଟିକେ ନାଇଁ ବଟେଇ ନେବ ବୋଇଲେ ନିକେ ସେମାନେ ଛୁଆମାନେ ବି ଇଆଡ଼େ ସିଆଡ଼େ ବି ତାକର୍ ବି ତ ସବୁ ଜିନିଷ୍ ସାଇଜ୍ କରି ରଖିଲେ ସେମାନେ ପିନ୍ଧବେ ଆଉ ତେହେରୁ କି ଯାଇପାରସନ୍। ତ ଏଇଟା ମୁଇଁ ଶାଗ୍ ନେଇକେ, ଶାଗ୍ ଟିକେ ତାର୍ ମାନେ ଖଡିମି। ତ ଏଇଟା ଶାଗ୍‌କେ ବାଛି ବୁଛା କରି ତାର୍ ମାନେ ସଲାନ, ତେହେରୁ ଏଟାକେ ଆଜି ଭାଜି ଶାଗ୍ ତାର୍ ମାନେ ଆନିଥିଲେ ବଜାରରୁ, ତିନିଟା ଶାଗ୍ ଆନିଥିଲେ ବୋଲସିନି, ବୋଇଲ୍ ଶାଗ୍ ତ ସେଦିନରେ ଆନିଥିଲି, ଆଜିକା ଏଇଟା ଭାଜି ଶାଗ୍ ରାନ୍ଧମି ଆଉ ରାସ୍‌କଡ଼ା ଶାଗ୍‌ଟା ଅଛେ ତେଲ୍ ଫ୍ରିଜ୍‌ରେ, ଯେନ୍ଟା କି ଅଲଗା ଦିନ ଫେର୍ ରାନ୍ଧମି। ତ ଏଇଟା ଶାଗ୍‌କେ ପୁରା ଖଡି ଖୁଡା ନେନି ଆଉ ସିଆଡ଼େ ସବୁ ହେଇଗଲାନ, ମୁଁ ତେହେରୁ ବାହାରମି, ତେହେରୁ ସେମାନେ ବେଲେ ନୁହେଁ ଜାନତେଲ୍, ତ ସେମାନଙ୍କୁ ଫୋନ୍ କରିଥିଲି, ସେମାନେ ନୁହେଁ ବାହାରନୁ ତ ବେଲେ 11 ବଜେ ଯିମା ବୋଲଛନ୍, ବେଲେ ମୁଇଁ ତାର୍ ବାପା ସାଙ୍ଗେ ପଲାମି ନ। ଏମାନେ 11 ବଜେ ଯିବେ, କେତେ ସୁସ୍ତା ହେବେ ଯିବେ, ତ ମୁଇଁ ହେନ୍ତା କଲେ ତ ନାଇଁ ହୁଏ, ଘରେ ଇହାଦେ କିଏ ନାଇଁନ। ତ ହେଥିରେ ତାର୍ ବାପାକେ କହିଲି, ମତେ ଚାଲ ତୁମର୍ ସାଙ୍ଗେ ନିଅ, ମୁଇଁ ସାଙ୍ଗେ ସାଙ୍ଗେ କାଣା ହେବା ଦେଖମା, ଆଉ ତେହେରୁ ପଲେଇ ଆଏମା ବୋଲି କହିଥିଲି। ତ ଛୁଆମାନଙ୍କର୍ ଲାଗି ବି କେତେ ସାମାନ ଘିନବାର୍ ଅଛେ, ପ୍ୟାଣ୍ଟ ସାର୍ଟ, ଯେନ୍ଟା କି ସେମାନେ ଆସ୍ଲେ ତାହାକୁ ଧରିକିରି ବି ଯିମି। ଛୁଆମାନଙ୍କର୍ କି ଡେଲି ୟୁଜ୍ ପ୍ୟାଣ୍ଟ ସାର୍ଟ ନାଇଁନ, ନାଇଁନ ବେଲେ କାଣା କି ଗାଁ ଗଲେ ସେନୁ ପିନ୍ଧବାର୍ ଲାଗି, ଇନୁ ପିନ୍ଧବାର୍ ଲାଗି ଅଛେ। ତ ଗାଁ ଗଲେ ମତେ କେନ୍ତା କେନ୍ତା ଜୁନ୍ହାଟା ଧରିକି ଗଲେ ଟିକେ ଭଲ୍ ନାଇଁ ଲାଗେ, କେନ୍ତା ସବୁ ଜିନିଷ୍ ନୂଆ ନୂଆଟା ନେଲେ ନିକେ ଭଲ୍ ଲାଗ୍ସି। ଚାରିଟା ପାଞ୍ଚଟା ଛୁଆ ହେଇକି ବୁଲୁଥିବେ, ଖେଲୁଥିବେ, ଆଉ ନିଜ ଛୁଆ ଗୁଟେ କେଚିଚା ଦିଶୁଥିବା କେ। ମୁଇଁ ତ କେଭେ ଏନ୍ତା ଛୁଆମାନଙ୍କୁ କେଚିଚା ନାଇଁ କରି, ଯେନ୍ ଦିନୁ ବି ଆରବ ଅର୍ଣ୍ଣବ ହେଲେନ ନିକେ ତାକର୍ ସବୁବେଲେ କି ନିକେ ସଫା ସୁତର୍ ଡ୍ରେସ୍ ପିନ୍ଧିକିରି ମତେ ତାହାକୁ ଏନ୍ତା ରେଡ଼ି କଲେ ଭଲ୍ ଲାଗ୍ସି। ତ ତେହେରୁ ଇଟା ମୁଇଁ ପିଆଜ୍ ଗୁଡ଼ା ତ କାଟି ପକାସି ବେନି, ଆଉ ପିଆଜ୍ କାଟୁଛେଁ। ପିଆଜ୍ କାଟିକିରି ତେହେରୁ ଇଟା ଲଗାମି। ତ ମତେ ଭଏସ୍ ଓଭର୍ ଦେଲା ବେଲେ କିନି ପୁରା ସତ କଥା ହେଇଗଲାନ। ବେଲେ କିନି ଏନ୍ତା କାମ୍ କରୁଥିବ, ସଡ଼ନ୍ ଭିଡ଼ିଓଟେ ଅପଲୋଡ଼ କରବ ବେଲେ କିନି ସଡ଼ନ୍ ଏନ୍ତା ଦେଇ ନାଇଁ ହୁଏ। ତ କାମ୍ କରିକି ସାରିଥିବ ଆର୍ ଆସିକିରି ଭଏସ୍ ଓଭର୍ ଦେଲେ ନିକେ ବହୁତଟେ ପୁରା ସେଁ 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 ଲାଗ୍ସି। ତ ମୋର୍ ଭଏସ୍‌ରେ ଆପଣମାନେ ଜାନି ବି ସାରିଥିବେ ନ। ଏଇଟା ଦେଖୁନ୍, ପାତଲଘଣ୍ଟାକେ ବି କାଟି ପକାମି। ପାତଲଘଣ୍ଟା ଟିକେ ବେଶୀ ଦେମି ତରକାରୀରେ କିନି, ପାତଲଘଣ୍ଟା ଟିକେ ଦେଲେ କିନି ଭଲ୍ ଲାଗ୍ସି। ମିକ୍ସ ତରକାରୀ ଝୁଲେର୍ ଆଲୁ ମାଖନ୍ ଏନ୍ତା କରି କରିଛେଁ କିନି, ବେଲେ ହେଥିର୍ ଲାଗି। ଆଉ କିନି ଝୁଲେର୍ ଆଲୁ ମାଖନ୍ କି ଏଟାକେ ଫାପେ ସିଝେଇଥିଲା, ଆଲୁ ନିକେ କୁରକୁଟି କରି ଭାଜି ନେମି। ଛୁଆମାନେ ଫେର୍ ତରକାରୀ ଖାଇବେ ନାଇଁ ଖାଇବେ ବୋଲସନ୍, ଆଉ ତାକର୍ ଲାଗି ଫେର୍ କୁରକୁଟି କରି ଆଲୁ ଗୁଡ଼ା ଭାଜି ନେସି। ଏଇଟା ମସଲାକେ ପିସି ନଉଛେଁ। ତ ଫ୍ରେଣ୍ଡ, ମୋର୍ ରନ୍ଧାର ସବୁ କାମ୍ ସରଲା। ଏଟା ନେଇକେ ବେଡରୁମ୍ ଟିକେ ସଫା କରିନେସି ବେଲି। ଛୁଆମାନେ ତ ନୁହେଁ ଆସନ୍, ତ ରାତିରେ ବେଡରୁମ୍ କେ ସଫା କଲେ ଭଲ୍ ଲାଗ୍ସି। ଶୁଇକରି ଉଠିଥିବ ଆର୍ ବେଡରୁମ୍ ସଫା ନାଇଁ କଲେ ତ ଭଲ୍ ନାଇଁ ଲାଗେ। ତ ଯେତେ କେନ୍ ଗୁଟେ ଯିମି ବୋଲୁଥିବ ମାନେ ଫଟାଫଟ୍ କାମ୍ କରବାର୍ ଲାଗି ପଡ଼୍ସି। ତ ସେମାନଙ୍କୁ ଫୋନ୍ କଲି, ସେମାନେ 11 ବଜେ ଆଡ଼େ ସଦା ଯିମୁ ବୋଲୁଛନ୍। ତ ଯେତେ ଟାଇମ୍ ହେଲା ସେମାନେ ବସ୍ରେ ଯିବେ କି ଅଟୋରେ ଯିବେ କି ଏନ୍ତା। ଆଜକା ତ ଫେର୍ ଏନୁ ମାର୍କେଟ୍ ଏ। ଆଉ ଆଜିକା ଛୁଆମାନଙ୍କର ହାଫ୍ ପ୍ୟାଣ୍ଟ ସାର୍ଟ ସବୁ ଘିନବାର୍ ଅଛେ, ଛୁଆମାନଙ୍କୁ କହେମି, ସେମାନେ ଯିବେ କି ନାଇଁ ଯିବେ କିଏ ଜାନେ। ତ ଯିବେ ବେଲେ ତ ତାକୁ ଧରିକିରି ଯିମି। ଆଉ ଅର୍ଣ୍ଣବ ତ ଯିମି ବୋଲୁଥିଲା, ଆରବ ଯିବା କି ନାଇଁ କିଏ ଜାନେ, ସେ ତ ଖାଲି ଖେଲବାରେ ମାତିଛେ ନ। ଇଆଡ଼େ ଦେଖୁନ୍, ସବୁ ସଫା ସୁଫି କରିନେମା। ଆଉ ତାର୍ ଦାଦା ହେରେ ଆଜିକା ଆସ୍ଲେନ, ବଢ଼ିପୁର ଆସ୍ଲେନ, ତାହାକୁ କେବେ ଖାଇବା ପିଇବାର୍କେ ଦେମି। ତ ହେଥିର୍ଲାଗି ତାର୍ ବାପାକେ ମୁଇଁ କହେଲି କିନି ମତେ ନେଇକିରି ଚାଲ, ଆର୍ ନେଇକିରି ଆସ୍ବ ଯେ ଜଲ୍ଦି ପଲେଇ ଆଏମା, ଆଉ ଫେର୍ ଖାନା ପିନା କିଏ ଦେବା ବୋଲି। ବୋଲେ ଠିକ୍ ସତ୍କେ ସତ୍ ଯାଇଛେଁ କି ଆଇଛେଁ ସଡନ୍। ଆଉ ଯଦି ନାଇଁ ଆଇଥିଲା କିନି କେତେବେଲେ ହେଇଥିଲା କି ଯେ 3 ବଜେ ଆଇଲି, ଫେର୍ ବି ତାର୍ ନାନୀ ନାଇଁ ଖାଇଥିନ, ଆମକୁ ଢାକିଥିଲେ। ତ ସଭେ ଫେର୍ ଖାଇଲେ, ସମକୁ ଖୁରିଗିନା ମାଇଲି ସମକୁ ବେଲେ କିନି। ଆର୍ ସେତେବେଲେ ଭିଡିଓ ମାନେ ମୁଇଁ ନାଇଁ କରିନ। ଲାଷ୍ଟ ଯେନ୍ଟା ବେଢ ବେଲେ କାଁ କାଣା ଘିନିଥିଲି ସେଟା ମାନଙ୍କୁ ଆପଣମାନଙ୍କୁ ଦେଖେଇଛେଁ। ଆଉ କିନି ଛୁଆମାନେ ସବୁ ଖାଇଲା ପିଲା ପ୍ୟାଣ୍ଟ ସାର୍ଟ ଆଉ ସବୁ କିନି ସ୍କୁଲ ଡ୍ରେସ୍ ସବୁ ଏନ୍ତା ବେଡ୍ରେ ପକେଇ ନେଇଥିଲେ, ଆଇଲା ବେଲେ ନାଇଁ କହୁନ। ଏଇଟା ସଫା କରିକି ଯାଇଥିସି, ଫେର୍ ଯେତେବେଲେ ଆଏସି ବେଲେ ନିକେ ପୁରା ସବୁଆଡ଼େ ଫେର୍ କେଚଡ଼ା କରି ନେଇଥିସନ୍ ନ। ଆର ମାନଙ୍କୁ ଯେତେ କହେଲେ ବି ତାକର୍ ଡ୍ରେସ୍ ଟେ ଉଲେଇ ନେବ ରେ ବେଲେ ସେମାନେ ବିଲକୁଲ ନା ଜାନବାର୍ କି ନା ମାନବାର୍ ଯେ କି ଜିନିଷ୍ ସେଟା। ତ ଛୁଆମାନଙ୍କର କଥା କାଣା କହେବ? ତ ଘରେ ନାଇଁ ଥିଲେ ଟିକେ କରବାର୍ କଥା ସେ ଛୁଆମାନେ ବି, ଟିକେ ବଡ଼ ବଡ଼ ହେଲେନ, ଲେକିନ୍ ସେମାନେ ନାଇଁ କରି ଜାନନ୍। ତ ହେଥିର୍ଲାଗି କାହାକେ ନାଇଁ କହେବା। ଏଟା ପାଏନ୍ ବୋତଲ୍ ନୁ ପାଏନ୍ ବି ଭରି ଆନମି, ଏଟା ଘର ଦ୍ୱାରକେ ବି ବନ୍ଧି ନଉଛେ, ବେଡ୍ ତ ସଫା ସବୁ ସରଲାନ। ଆଜିକା କିନି ବାଦଲ ପାଗ କରିଛେ, ପୁରା ମସ୍ତ ଲାଗୁଛେ, ଟିକେ ଟିକେ ଖରା ବି ଇହାଦେ କଲାନ। ଆଉ ମୁଇଁ ଆଉ ଦିନେ ସୁଜି ପାପଡ଼ ବନେଇଥିଲି, ଯେନ୍ଟା କି ଇହାଦେ ଅଧା ଶୁଖିଥିଲା ଆର୍ ଅଧା ନାଇଁ ଶୁଖି ବେଲେ କିନି ଏଟାକେ ଶୁଖେଇ ନେଇଛେ। ତ ଦେଖୁନ୍। ଫେର୍ ଥରେ ପାପଡ଼ ବନେଇ ନେଇଥିଲି। ତ ଇହାଦେ ଖରା କରୁଛେ, କାଲକା ବେଲିଆ ପାପଡ଼ ବନେଇ ସେ ବେଲେ ଏଟା ସୁଜିର ପାପଡ଼ ଫେର୍ ଥରେ ମୁଇଁ ବନେଇଛେ। ଆଉ ଆଜିକା ଭଲ୍ ଲାଗୁଛେ ଟିକେ, ବାଦଲ କରିଛେ ଯେ, ବାକି ସୂର୍ଯ୍ୟ କିରଣରେ ମତେ କେନ୍ତା ଯେ ବିଲକୁଲ ଦେଖି ନାଇଁ ହୁଏ, ଚଷମା ଲାଗ୍ବା ମେନ୍ତା ଲାଗୁଛେ। ତ ଚାଲୁନ୍ ଦେଖମା କାଣା କାଣା ମୁଇଁ ରାନ୍ଧିଛେ ଦେଖେଇନେମି। ଆଉ କିନି ସବୁ ଜିନିଷ୍ ସବୁବେଲେ କିନି ଗରମି ବେଲେ କେନ୍ ଜିନିଷଟେ ଗୁଟେ ତାର୍ ମାନେ କରି ନାଇଁ ହେବା। ଆଉ ପୁରା ଏତେ ହଇରାଣ ଲାଗୁଛେ କହୁନ୍ ନାଇଁ, ପୁରା ବହୁତ ହଇରାଣ ଲାଗଲାନ ମତେ କେନ୍ତା ଯେ। ତ ଆଜିକା ଭିଡିଓ ନାଇଁ କରାବା ଭାବୁଥିଲି, ଫେର୍ ଭାବଲି କି ନାଇଁ, ଭିଡିଓ କରି ପକାସି ବୋଲିକିରି। ସବୁଦିନ କରୁଛେଁ ବେଲେ କେନ୍ ନାଇଁ କଲେ କି ନାଇଁ ବିଲକୁଲ ବି ଭଲ୍ ନାଇଁ ଲାଗ୍ବା। ତ ମୁଇଁ ଏଇଟା କଟାବାଇ ଯିମି, ତ ହେଥିରେ ନାଇଟିଟେ ପିନ୍ଧିଛେଁ। ତ ଇହାଦେ ମୁଇଁ ଶାଢ଼ୀ ଚେଞ୍ଜ କରମି ଆଉ କଟାବାଇ ଯିମି, ଆଉ ଫେର୍ କାଣା କରମି କାଣା ନାଇଁ ସେନୁ ଫେର୍ ଦେଖାମି ଆପଣମାନଙ୍କୁ। ତ ମୋର୍ ରନ୍ଧାବଢ଼ା ଟିକେ ଦେଖିନଉଛେ, କାଣା କାଣା ମୁଇଁ ରାନ୍ଧଲି। ତରକାରୀ ରାନ୍ଧଲି, ଶାଗ୍ ରାନ୍ଧଲି, ଆଲୁ ଭଜା ଭାଜିଲି ଆଉ ଭାତ। ଆଉ ଏତେ ଗରମ ହଉଛେ କହୁନ୍ ନାଇନ, ବାଦଲ କରିଛେ ଫେର୍ ବି ବେଶୀ ଗରମ ଲାଗୁଛେ। ଖରା କରିଥିଲା ବେଲେ ଏତେ ଗରମ ନାଇଁ ଲାଗେ ଏନ୍ତା ଲାଗୁଛେ। ବାକି ଅଲଗା ଆଡ଼େ ବେଲେ ଆମର୍ ଗାଁନୁ ଯେତେବେଲେ ଆମର୍ ଘରର୍ ଲୋକ୍ ଫୋନ୍ କରିଥିଲେ ନାଇକେ, ବର୍ଷା ହଉଛେ ବୋଲି କହୁଥିଲେ, ଲେକିନ୍ ଇନୁ ବର୍ଷା ନାଇଁ ହେବାର୍। ଇନୁ କେତେବେଲେ ବର୍ଷା ହେବା କି ଜାନିଛେ, ବର୍ଷା ହେବା କି ନାଇଁ। ବାକି ଆମର୍ ହେନୁ ନିକେ ବହୁତେ ବର୍ଷା ହଉଛେ ବୋଲୁଥିଲେ, ମୋର୍ ବାପା ଫୋନ୍ କରିଥିଲେ ଯେ। ତ ଚାଲୁନ୍ ଦେଖମା ଇହାଦେ ମୁଇଁ କାଣା କାଣା ରାନ୍ଧଲି ଯେ। ତ ଦେଖୁନ୍ ତରକାରୀ, ତ ଏଟା ମାଖନ୍, ଆଲୁ, ଝୁଲେର୍, ବାଇଗନ୍ ଯାହା ଥିଲା ମନ ପନିପରିବା ନିକେ ସବୁ ମିଶେଇକି ତରକାରୀ ବନେଇଛେ। ଏଟା ଖାଲି ଜଷ୍ଟ ଟିକେ ଉଣ୍ଟି ଗଲେ ତାର୍ ମାନେ ହେଲା। ଆଉ ସକାଲେ ନିକେ ପୁରୀ ବନେଇଥିନି। ତ ପୁରୀ ତ ଖାଇ ସାରିଥିଲେନ, ମୁଇଁ ଏଟା ଦେଖିଲେ ମୁଢ଼ି ଖାଇଲି। ତାର୍ ଝୋଲ୍ ବନେଇଥିଲି, ଆଲୁର ଝୋଲ୍ ଟିକେ ବନେଇଥିଲି, ଆଲୁ ସବଜି ଯେନ୍ଟା। ଆଉ ଇନୁ ଫେର୍ ଅଛେ ଆଲୁର ଭଜା, ମୋର୍ ପୁଅମାନଙ୍କର ସ୍ପେଶାଲ୍ ଏ। ଆଲୁ ଭଜା ଟିକେ ହେଇଯାଏ ବେଲେ ଛୁଆମାନଙ୍କୁ ଆଉ କିଛି କହା ନାଇଁ ଲାଗେ, ତ ସେମାନେ ଆଲୁ ଭଜା ବେଶୀ ଖାଏସନ୍। ତ ହେଥିର୍ଲାଗି ମୁଇଁ ଆଲୁ ଭଜା ଟିକେ କରି ପକାସି ବେଲି। ଆଉ ସେମାନେ ଯାଇଛନ୍ ସ୍କୁଲ, କେତେବେଲେ ଆଇବେ କିଏ ଜାନିଛେ, ମୁଇଁ ଯିମି। ଆଉ ତାର୍ ନାନୀକେ କହିନିଥିମି, ସେମାନେ ଯଦି ବାସି ଭାତ ଖାଇବେ ବେଲେ ଅଛେ, ବାସି ଭାତ ଖାଇଥିବେ। ଏଟା ଦେଖୁନ୍ ଆଲୁ ଭଜା ସବୁ, ଆଲୁକେ କୁରକୁଟି କରିକି ତାର୍ ମାନେ ସୁସୁନୁ ଏଟା ଦେଖୁନ୍ ମୁଇଁ ଏଟା କରିନେଇଛେ। ଆଉ ଇଆଡ଼େ ଅଛେ ଭାଜି ଶାଗ୍। ତ କାଲିକା ବଜାରରୁ ଆନିଥିଲେ ନିକା ଭାଜି ଶାଗ୍, ତ ଏଟା ମୁଇଁ ଭାଜି ଶାଗ୍ କରି ନେଇଛେ। ଭାଜି ଶାଗ୍ ଟିକେ କରି ନେଇଛେ, ଦାଦା ଘରେ କିଏ କିଏ ଖାଇବେ। ତ ତିନ୍ ପେଡ଼ା ଆନିଥିଲେ, ଲେକିନ୍ ବହୁତ ଟିକେ ହେଇଯାଇଛେ। ଦେଖୁନ୍, ବହୁତ ପୁରା ଟିକେ ହେଇଯାଇଛେ। ଇ ପଖାଲ ଭାତ ନେଇକେ ମୁଇଁ ରାତି ଖାଇମି, ତ ମୋର୍ ଲାଗି ପଖାଲ କରି ପକେଇଛେ। ଏଟା ଖାଇବେ ନା। ଏଟା ଦେଖୁନ୍ ବାସି ଭାତ ଅଛେ, ଏଟା ଅଛେ ଶୁଖା ଭାତ। ମୁଇଁ ଆଜିକା ଫଲ୍ ମୂଲ୍ କେ ନେଇକେ ଟିକେ ସିଝେଇ ନେଇଥିଲି, ନୁନ୍ ଟିକେ ଦେଲି ଆଉ ସିଝେଇ ନେଲି। ଆଉ କେତେ ସବୁଦିନ ତେଲେ ଏଇଟା କର୍ମି ବେଲି ଆଉ ନାଇଁ କରି ନସଥିଲି। ଆଉ ଏଇଟା କିନି ଆଜିକା ଖାଲି ଜଷ୍ଟ ସିଝେଇ ନେଇଥିଲି। କେନ୍ତା ଲାଗ୍ବା ଯେ ଆଜିକା ଦେଖମା। ଭଲ୍ ଲାଗ୍ସି ଦିନେ ଦିନେ, ଦିନେ ଦିନେ ଭଲ୍ ବି ନାଇଁ ଲାଗେ। ତ ମତେ ତ ଭଲ୍ ଲାଗ୍ବା ବାଗିର୍ ଲାଗୁଛେ। ତ ମୋର୍ ସବୁ କାମ୍ ବି ସରିଗଲାନ। ଖାଲି ଜଷ୍ଟ ଇହାଦେ ବାହାରମି ଆଉ ଭିଡିଓ ଗୁଟେ ବି ଅପଲୋଡ୍ କରବା ଅଛି, କରି ପକାମି ଇହାଦେ। ଆଉ ପଛେ ଯିମି ବେଲେ ଯାଇ ନାଇଁ ହୁଏ, ତ ଭିଡିଓଟେ ମୁଇଁ ଅପଲୋଡ୍ କରମି ଆଉ ତେହେରେ କି ଯିମି। ଫ୍ରେଣ୍ଡ, ମୁଇଁ ରେଡି ହେଇସାରିଲିନ, ଯିବାର୍ ଲାଗି ବାହାରଲିନ, ଲେକିନ୍ ବାକି କିଏ ନୁହେଁ ବାହାରନ୍ତାନ କିନି। ଇହାଦେ କିନି ବହୁତ ପୁରା ବାଦଲ କଲାନ, ବର୍ଷା ହେବା ଏନ୍ତା ଲାଗୁଛେ। ତ ବର୍ଷା ହେବା, ଆମର୍ ହେନ ସତେ କେତନି ବର୍ଷା ହେଲାନ। ଆଉ ମୁଇଁ ଆଜି କେତନି କପଡ଼ା ଲତା ପୁରା କାଚି ନେଇଛେ। ପୁରା ଦେଖୁନ୍ କେତେ ସାରା ପୁରା କପଡ଼ା ଲତା ଶୁଖୁଛେ ବାହାରେ। ମୁଇଁ ସବୁ କାଚିଲି, ତାର୍ ବାପା ଶୁଖେଇ ବେଲେ ଏକଲା କେତେ ପାରବ ବା, ସବୁ କାମ କେତେ କରବା? ଏଇ ଫେର୍ ଲାଟ୍ରିନ୍ ବାଥରୁମ୍ ସବୁ ସଫା କଲି ବେଲେ ନିକେ କିଛି ନାଇଁ ତାର୍ ମାନେ କଲିନ। ଆଉ ଡାଲିମଟା କେତେ ଦିନ ହେଲାନ କେଭେ ପାଚବା, ଖାଲି ଦେଖି ଦେଖି ତାର୍ ମାନେ ଇଟା କରବାର୍ ଅଛି। ତ ଡାଲିମ କେଭେ ପାଚବା ଯେ। ବାକି ସବୁ ମସ୍ତ ଲାଗୁଛେ ନି। ଆଜ୍ ବାଦଲ ପାଗ କରୁଛେ, ସତେ ବହୁତ ଭଲ୍ ଲାଗୁଛେ। ଆଉ କିନି ଖରା ନାଇଁ କରବା, ଆଉ ପବନ ଟିକେ ଟିକେ ଦଉଛେ, ସତେ ଭଲ୍ ଲାଗୁଛେ। ତ ଚାଲୁନ୍ ଫ୍ରେଣ୍ଡ, ମୋର୍ ସାଙ୍ଗେ କଟାବାଇନି ଆପଣମାନେ ବି ଚାଲୁନ୍ ବୁଲି ଆଇବେ। ତ ଆଉ କାଣା କି କଟାବାଇନି କାଣା, ଯେନ୍ ଯେନ୍ ମାନେ ଇଆଡ଼େ ପାଖର୍ ମୋର୍ ବ୍ଲଗ୍ ଦେଖ, ସେମାନେ ତ ଜାନିଛନ୍, ବାକି ଆମର୍ ଆଡ଼ ଇଏ ଦେଖିଛନ୍ କଟାବାଇନି ତ ନାଇଁ ଦେଖି। ତ କଟାବାଇନି ମାର୍କେଟ ତ ସବୁଦିନ ଦେଖିଛେଁ। ଆଜିକା ସୋମବାର ମାର୍କେଟ ବସିଛି, ବାକି ମାର୍କେଟ ଆଡ଼େ ମୁଇଁ ନାଇଁ ଜାନୁ, ତାର୍ ବାପା କହିଛେ ଯିବାର୍ ଲାଗି। ଯଦି ସେମାନେ ହଁ ବୋଲବେ ବେଲେ ତାର୍ ବାପା ସାଙ୍ଗେ ଯିମି, ନାଇଁ ହେଲେ ମାଇଝି ମାନଙ୍କର୍ ସାଙ୍ଗେ ଅଟୋରେ ଯିମୁ କି ବସ୍ରେ ଯିମୁ। 11 ବଜେ ବସ୍ ଆଏସି, କଟାବାଇନି ଯାଏସି, ତ ବସ୍ରେ ଯିମୁ, ନାଇଁ ହେଲେ ତ ବାଦଲ ପାଖେ ବୁଲବାର୍ ଲାଗି ବହୁତ ଭଲ୍ ଲାଗ୍ସି କିନି, ଆଉ ସତେ ମତେ ଭଲ୍ ଲାଗୁଛେ। ତ ଏଟା ଟିକେ ମୁଇଁ ଫଟୋ ଫୁଟା ଟିକେ ହେଇନେସି ବନିଆ ଫଟୋ ହଉଥିନି, କେତେ ଦିନ ହେଲାନ ମୁଇଁ ଫଟୋ ଫୁଟା ନାଇଁ ହେବା। ତ ଆଜିକା ଭାବଲି ଫଟୋ ଟିକେ ହେଇନେସି, ବାଦଲ ପାଗେ ଫଟୋ କିନି ବହୁତ ବଢ଼ିଆ ଆଏସି। ଆଉ କିନି ସୂର୍ଯ୍ୟ ବାଦଲ କରିଛେ, ଲେକିନ୍ ସୂର୍ଯ୍ୟ କେନ୍ତା କରି ଦେଖିମି ବେଲେ ଦେଖି ବିଲକୁଲ ବି ନାଇଁ ହେବା। ବାଦଲ ପାଗେ ବଢ଼ିଆ ଲାଗୁଛେ ତ ଯିବାର୍ ଲାଗି। ଏରୋପ୍ଲେନ୍ ବାଗି ଚଲଉଛନ୍ ବାଗି ଲାଗୁଛେ ରେ। ତ ଫ୍ରେଣ୍ଡ, ଆମେ କଟାବାଞ୍ଜି ପହଞ୍ଚି ଗଲୁନୁ, ଷ୍ଟେଟ୍ ବ୍ୟାଙ୍କରେ ଅଛୁଁ। ଆଉ ସମସ୍ତେ ଅଟୋରେ ଆଇଲେ, ମୁଇଁ ତାର୍ ବାପା ସାଙ୍ଗେ ବାଇକ୍ରେ ପଲେଇ ଆଇଲି। ଆଉ ଅର୍ଣ୍ଣବ ବି ଆଇଲା କିନି, ହେଥିଲାଗି ତାକର୍ ସାଙ୍ଗେ ଯାଏସିନ, ଫେର୍ କେତେ ଅଟୋରେ ଯିବ, ଅଟୋ ଭଡ଼ା ଫେର୍ ଦେମି ବୋଇଲି, ଆଉ ନାଇଁ ଆସିନ। ତ ଆମେ ଯେତେବେଲେ ଆଇଲୁ ବ୍ୟାଙ୍କକେ ନେଇକେ, ବହୁତ୍ ଭିଡ଼ ହେଇଥିଲେ। ଆର୍ କିନି ଆମେ ଗୁଟେ ଜିନିଷ୍ ଭୁଲି ଗଲୁ, ଯେନ୍ଟା କି ଆମର୍ ଥିଲା ନେବାର୍ କଥା ନେଇକେ ଷ୍ଟାମ୍ପ ଯେନ୍ ମାରସୁଁ ଆମେ ନେଇକେ, ଇଟା ସିଲ୍ ମୋହର୍ ଆମର୍। ତ ଏଟା ଆମେ ଧରିକିରି ନାଇଁ ଯାଇନ ବେଲେ ପାସରି ବେଲେ ହେଥିର୍ଲାଗି ତ ଜଏଣ୍ଟ ଆକାଉଣ୍ଟନୁ ପଇସା କାଢ଼ି ନାଇଁ ହୁଏ, ହେଥିର୍ଲାଗି ଫେର୍ ପଲେଇ ଆଇଲୁ। ଆଉ ଏଟା ଦେଖୁନ୍, ଆମେ ଚାଟ୍ ଖାଇ ଆସ୍ଲୁନ। ଇନୁ କିନି ପ୍ରେମ୍ ଚାଟ୍ ବାଲା ଅଛନ୍, ବହୁତ ବଢ଼ିଆ ଚାଟ୍ ବନାସନ୍। ଆଉ କିନି ତାକର୍ ଚାଟ୍ ଠେଲାର ନାଁ ପ୍ରେମ୍ ଚାଟ୍ ରଖିଛନ୍, ବଢ଼ିଆ ନାଁଟେ ରଖିଛନ୍। ଆଉ ଏଟା ଦେଖୁନ୍, ଶାଢ଼ୀ ସେଣ୍ଟରଟେ ଅଛେ, ବଢ଼ିଆ ବଢ଼ିଆ ଶାଢ଼ୀ ହେନୁ ମିଲସି। ଆଉ ଏଟା ମୁଇଁ ଯେନୁ ଠିଆ ହେଇଛେ ନାଇକେ ମନ୍ଦିରଟେ ଅଛେ। ତ ଏଟା ଦେଖୁନ୍, ମୁଇଁ ମନ୍ଦିର ଭିତରକେ ତ କେଭେ ନୁହେଁ ଯାଏନ୍ତା। ତ ଏଟା ଖାଲି ବାହାରୁ ଦେଖେଇ ନଉଛେ, ଭିତରକେ ଏବେ ଗଲେ ନାଇକେ ଦିନେ କହେମି ତାର୍ ବାପାକେ ଯିବାର୍ ଲାଗି। ଆଉ ଯଦି ଯିବେ ବେଲେ ନାଇକେ ତାରୁ ଦେଖେଇନେମି ଆପଣମାନଙ୍କୁ। ତ ମୋର୍ ଚାଟ୍ ନୁହେଁ ଆସିତେ, ତ ବହୁତଟେ ଭିଡ଼ ହେଇଛନ୍ ଦେଖୁନ୍। ତ ଆର ବୋଲଛେ ଅର୍ଣ୍ଣବ ଆଉ ତାର୍ ବାପା ଏଟା ଠିଆ ହେଇଛନ୍। ତ ଚାଟ୍ ଆନଲେ ତାରୁ ଏକେ ଖାଇମୁ, ତାରୁ ଆମେ ଯିମୁ ଦୁକାନକେ। ତ ଛୁଆମାନଙ୍କର ପ୍ୟାଣ୍ଟ ସାର୍ଟ ତ ଘିନବାର୍ ଅଛେ, ତ ହେଥିର୍ ଲାଗି ସେତେବେଲେ ଗଲେ ନାଇକେ ତାକର୍ ଡ୍ରେସ୍ ପତର୍ ଆନମୁ। ଆଉ ଏଟା ବଢ଼ିଆ ଲେହେଙ୍ଗାଟେ ଥିଲା, ଏଟା ତ ମୁଇଁ ଦେଖୁଥିନି। ତ ବହୁତଟେ ପୁରା ଗରମ ଲାଗୁଛେ, ଆର୍ ଫେର୍ କିନି ପାଏନ୍ ଟିକେ ଟିକେ ଫୁରି ବି ମାରଲାନ। ତ ଦେଖୁନ୍, ଫାଇନାଲି ଆସିଗଲା ମୋର୍ ଚାଟ୍, ଯେନ୍ଟା କି ମତେ ବହୁତ ଭଲ୍ ଲାଗ୍ସି। ଆମର୍ ଆରବ ବି ଖାଏସି, ସେ ନାଇଁ ଯାଇ ତାର୍ ଲାଗି ଗୁଟେ ଧରିକିରି ଯିମି ଭାବୁଥିଲି, ଲେକିନ୍ ନାଇଁ ଆନିନ। ତ ଅର୍ଣ୍ଣବ ଖାଉଥିଲା ମୁଢ଼ି, ତ ସେ କିନି ଚାଟ୍କେ ବେଶୀ ପସନ୍ଦ ନାଇଁ କରେ, ମୁଢ଼ି ଖାଇମି ବେଲା। ଆଉ ତାହାରୁ ଦେଖୁନ୍, ଆମେ ପଲେଇ ଯାଇଥିଲୁନ କପଡ଼ା ଦୁକାନ, ଯେନ୍ଟା କି ଆମେ ବାବୁମାନଙ୍କର ଡ୍ରେସ୍ ନେମୁ ଇହାଦେ। ଆଉ ତାହାରୁ ଯାଇକି ଘରକେ ଗଲା ପରେ ବି ଆପଣମାନଙ୍କୁ ମୁଇଁ ଫେର୍ ଦେଖାମି। ତ ଉପରକେ ଏଇଟା ଆସିଥିଲୁ ବୋଲେ ବଡ଼ ଲୋକର୍ ପ୍ୟାଣ୍ଟ ସାର୍ଟ ଥିଲା, ଯେନ୍ଟା କି ତାର୍ ବାପା ଟି ସାର୍ଟ ବାଛିଥିଲେ। ତ ତାହାରୁ ଆମେ ଗଲୁ ATM, ATMରେ ତାକର୍ କିନି ପଇସା କାଢ଼ବାର୍ ଥିଲା, ତ ହେଥିର୍ଲାଗି ପଇସା କାଢ଼ି ଆସିଲେ। ଆଉ ତାହାରୁ ଯାଇକି ଆମେ ତାହାରୁ ଘରକେ ପଲେଇ ଯାଇଥିଲୁ, ଆଉ କେହେନିନୁ ବାଟେ ନାଇଁ ଅଟକି। ତ ଆପଣମାନଙ୍କୁ ମୋର୍ ଭିଡ଼ିଓଟା କେନ୍ତା ଲାଗ୍ସି ଫ୍ରେଣ୍ଡ, କହେବେ କମେଣ୍ଟରେ। ଆଉ ଯଦି ଭଲ୍ ଲାଗ୍ସି ବେଲେ ଲାଇକ୍ କରବେ, କମେଣ୍ଟ କରବେ, ଆଉ ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସାଙ୍ଗେ ଟିକେ ସେୟାର କରବେ। ଟିକେ ବହୁତ ମାତ୍ରାରେ ମୋର୍ ଭିଡ଼ିଓ ଟିକେ ସେୟାର କରୁନ୍। ଆଉ ତାର୍ ମାନେ କହୁନ୍ କାଣା ହେଇଛେ କାଣା ନାଇଁ, ଭୁଲ୍ ଭାଲ୍ ଯଦି ହେଇଥିବା ବେଲେ ଯେନ୍ ବ୍ଲଗ୍ରେ ନାଇକେଁ କହେବେ, ଏଇଟା ଭୁଲ୍ ହେଇଛେ, ସେଟା ହେଇଛେ ବୋଲେ କମେଣ୍ଟରେ କହେଲେ କେନ ମୁଇଁ ଜାନିପାରମି, ନାଇଁ କହେବେ ବେଲେ ଜାନିପାରମି କେଁ? ତ ଦେଖୁନ୍, ଫେର୍ ଆମେ ବାହାରି ଗଲୁନ ଘରକେ। ଘରକେ ଇହାଦେ ନାଇକେଁ ଯିମୁ, ଆଉ ଏନକେ ଭୁରି ପଡ଼ଲାନ ବେଲେ ନାଇକେଁ ମୁଇଁ ତାର୍ ବାପାକେ କହୁଥିନି ଟିକେ ସ୍ପିଡ୍ ନୁ ଚଲ ଯେ ଘରକେ ଜଲ୍ଦି ପଲେଇ ଯିମା, ନହେଲେ ବର୍ଷା ବର୍ଷି ହେଇଯିବା ବୋଲୁଥିନି। ତ ଚାଲୁନ୍, ଘରକେ ଆମେ ଫେର୍ ପହଞ୍ଚି ଯାଇଥିଲୁନ। ଆର୍ କିନି ଏଇଟା ପ୍ୟାଣ୍ଟ ସାର୍ଟ ମୁଇଁ ବାବୁମାନଙ୍କର ଲାଗି ୟେଲୋ କଲର୍, ତାର୍ ମାନେ ହଲ୍ଦି ରସମ୍ ଲାଗି ଗୁଟେ ଘିନିଥିଲି। ଅର୍ଣ୍ଣବର ତ ଥିଲା, ତ ଆରବ ଲାଗି ଖାଲି ଗୁଟେ ଆନଲି। ଆଉ ସାର୍ଟ ପ୍ୟାଣ୍ଟ ଯେତେ ଥିଲା, ତାକର୍ ଡେଲି ୟୁଜ୍ ପ୍ୟାଣ୍ଟ ସାର୍ଟ, ଚଡ଼ି ଚୁଡ଼ା ସବୁ ହେନ୍ତା କରି ଘିନା ହେଲା। ତାର୍ ବାପା ଲାଗି ଆନଲି ଟି ସାର୍ଟ ଦୁଇଟା। ତ କିନି ମୁଇଁ ତେହେରୁ ଆଉ କିଛି ବି ତାର୍ ମାନେ ଏଇଟା ଆପଣମାନଙ୍କ ସାଙ୍ଗେ ସେୟାର କରି ସାରିନି, ଆଉ କିନି କିଛି ବି ତାର୍ ମାନେ ବ୍ଲଗ୍ ନାଇଁ ବନେଇ ପାରିଲିନ। ତ ଟି ସାର୍ଟ ମାନେ କେନ୍ତା ହେଇଛେ ସବୁ କହେବେ କମେଣ୍ଟରେ। ମତେ ତ ସବୁ ଜିନିଷ୍ ପୁରା ବହୁତ ପସନ୍ଦ ଲାଗଲା। ଆଉ ବହୁତ ବଢ଼ିଆ ସାମାନ ମାନେ ବି ଦେସନ୍ ଦୁକାନେ। ମୁଇଁ ଦୁକାନ ଆନଲେ ନାଇକେଁ ବଢ଼ିଆ ଦଉଛନ୍। ତ ଆମେ ଭିଡ଼ିଓ କିଛି ନାଇଁ କରିନ, ଏଇଟା ରାତିର ଟାଇମ୍ ଖାନା ହେ। ତ ତାର୍ ବାପାକେ ଦାଏଲ୍ ଆଉ ଭଜା ଦେଇଥିଲି, ଯେନ୍ଟା କି ଗୁଆଁସେମି ଭଜା କରିଥିଲି, ଆଉ ମାଛର ଭଜା ସେମାନେ ଖାଉଛନ୍। ଆଉ ମୁଇଁ ଆମର୍ ଲାଗି ପଖାଲ୍ ବନେଇଥିଲି, ଆଉ ମୋର୍ ସ୍ପେସିଆଲ୍ ଯେନ୍ଟା କି ପାତଲଘଣ୍ଟା ଭଜା। ତ ସେଟା କରିଥିଲୁ, ଆମେ ସବୁ ଏଇଟା ମିଶିକିରି ଖାଉଛୁ। ବାବୁ, ଖାଲି ଘିନ। ଏ ବାବୁ, କଣ କରୁଛ? ବାବୁ। ଏ ବାବା, ବାବୁ। ଯିଏ ହେଲେ ବି ଥଣ୍ଡା କରୁଛି, ମାମା ବାବା। ଥଣ୍ଡା କର, ଥଣ୍ଡା କର। ଦେଖ। ଥଣ୍ଡା। ହେଁ? ବାବୁ, ତୁଇ? ଏ ଯୋଉ ଖାଉଛି, ଖାଇବୁ? ଏ ସାଙ୍ଗରେ ଖାଇବୁ? ତିନି ଲୋକ ଖାଇବୁ? କେତେ ଆଣିବି ନା? କମେଇ ତାର ତୁ, କମେଇ ଦିଦି। ଆଇ ମାନେ ବାଦାମ ଜବର ନାଇଁ। ହଁ, ବାବା। ହେଁ? ଏକଲା ମିଶା ଦୁଇ ଜଣ ଖାଇବା, କେତେ ଭାଜି ଦେବୁ। ଖାଇବା। ମାଛ ଖାଇବ ଦେଖିଛୁ ପରେ, ମାଛ ଟିକେ। ତ ଆମର୍ ଖାନା ପିନା ସରଲା, ଯେନ୍ଟା କି ଲାଷ୍ଟ ଟାଇମ୍ ଆସିଗଲା ମାଜବାର୍ ପାଲି। ତ ଇ ଟାଇମ୍ କେ ନିକେ ମତେ ଖାଇସାରିଥିଲେ ବଡ଼ା କଦରା ଲାଗ୍ସି, ଫିର୍ ବି ମାଜବାର୍ କେ ପଡ଼ବା। ତ ଦେଖୁନ୍, ଏକଲା ଥିଲେ ତ ମାଜବ, ସବୁ ଜିନିଷ୍ କରବ। ତ ଦେଖୁନ୍, ଇହାଦେ ମାଜମି ସବୁ କରିକିନା କେ, ଆଉ କିନି ଇହାଦେ ବର୍ଷା ହେବା କେନ୍ତା ପୁରା କିନି କେଥିନି ଟିକେ ପବନ ମାରଲାନ, ଭଲ୍ ଲାଗୁଛେ ନି ବାହାରେ। ହେଥିର୍ ଲାଗି କିନି ଗଛ୍ କୁଣ୍ଡ ବି ଦେଖୁନ୍, ସିଆଡ଼େ ପତର୍ ମାନେ ହଲୁଛେ, ଆପଣମାନଙ୍କୁ ଦିଶୁ ବି ଥିବା। ତ ସାର୍ଟ ପ୍ୟାଣ୍ଟ ମୁଇଁ ସବୁ ଆନିଛେଁ, ଆଉ କିନି ମୁଇଁ ବାକି ତାର ବାପା କି ସମକର୍ ଲାଗି ଘିନଲା, ମୁଇଁ କାଁ କଲି, ମୋର୍ ଲାଗି କିଛି ନାଇଁ ଘିନଲ ବେନି ଯେ। ତୋର୍ଟା ତ ଅଛେ, କାଣା ଘିନବୁ ବୋଇଲେ, ସତ୍ କଥା ମୋର୍ଟା ଅଛେ ସତ, ଆଉ କେତେ ସୁତ୍ କି ମୁଇଁ ବି ଘିନେ ବୋଲମି ବେନି। ଆର୍ ଫେର୍ ତ ଇହାଦେ ଯିବାର୍ ଅଛେ ବିହାଘର୍, ତ ସେନୁ ବି ତ ଖର୍ଚ୍ଚା ହେବା। ତ ହେଥିର୍ ଲାଗି ମୁଇଁ ବି ବେଶୀ ନାଇଁ କହେନି କିଛି। ତ ଅନ୍ନ ଭେଟା କାଣା ଗୁଟେ କରୁଥିଲା, ମୁଇଁ ତାହେଲେ ହାତ୍ ଧୁଇ ହେଲାନ, ଏଟା ତାର୍ ନାନୀ କିନି ମୁଇଁ କହିଲି କି ନାଇଁ, ଘର୍ ଦୁଆର୍ ମୁଇଁ ତାର୍ ମାନେ ବଣ୍ଢେଇ ବୁଣ୍ଢା ନଉଛେନ, ଆଉ ମୁଇଁ ତ ଡେଲି ଧୁଇସି, ନାଇଁ ପାରେନ ଧୁଇ ବେନି ବେଲେ, ନାଇଁ ପାରେ ଧୁଇ ବେନି ବେଲେ କାଣା କି ସବୁବେଲେ କେତେଟା ଧୁଇବ, ଉଦା ହେଇକି ଫେର୍ ବର୍ଷା ହେବା ବେନି, ଆଉ ନାଇଁ ପାରେ ଧୁଇ, ଆଉ ଏଟା ସବୁ ଖୁରିକିନା ମାଜି ମୁଜା କରି ଥିମି ବେଲେ, ତାର୍ ମାନେ ଟିକେ ବଣ୍ଢେଇ ନବ ବେନି, ହଁ ବୋଇଲେ। ତ ସେମାନେ ବନ୍ଧା ଚତରା କରବେ, ଆଉ ମୋର୍ଟା ସବୁ ଖୁରିକିନା ମାଜି ମୁଜା କରି ଥୁଇ ଥୁଆ ନେମା, ଆଉ ତାହେରେ ଯାଇକି କିନି ଶୁଇ ଯିମା। ତାହେରେ ଶୁଇବାର୍ ପାଲି ଆଏସି। ଆଉ ଏନୁ କିନି ପାଏନ୍ କିନି ଯେତେବେଲେ ମାଜଲେ ନିକେ ପୁରା ଶାଢ଼ୀ ଭିଜି ଯାଉଛେ। ଟିକେ ବେଶୀ ଉପରେ ହେଇଗଲା ନଲ୍ଟା, ତଲେ ଟିକେ ଥିଲା ଭଲ୍ ହେଇଥିଲା, ବାକି ବେଶୀ ଉପରେ ହେଲା ଯେ ନିକେ ପାଏନ୍ ଯଦି ଏନ୍ତା ଚଲାବ ବେଲେ ନିକେ ପୁରା ଶାଢ଼ୀ ଭିଜି ଯାଏସି। ତ ଦେଖୁନ୍, ଅଧା କରିକିନା ନିକେ ମୁଇଁ ସଜେଇ ସଜେଇ ଥୁଇନେମି, ଆଉ ସବୁ ଇଟା ଅଧା ଆର୍ ଅଛେ। ତ ଥର୍ ଥର୍ କରି ନେସି ଆଉ ଥୁଇନେସି। ଆଉ ଦେଖୁନ୍, ପବନ ପୁରା ମାରଲାନ, କେତେ ସାରା ପୁରା ପବନ ଦଉଛେ। ଆଉ ପୁରା ଦେଖୁନ୍ ଅନ୍ଧାର ହେଇଛେ, ପୁରା ଏନ୍ତା ଅନ୍ଧାର ହେଇଥିଲେ ନ ପୁରା ସେ ଗୁଟେ କେନ୍ତା ଆବାଜଟେ ଦଉଥିସି ନି, ଶୁନବାର୍ ଲାଗି ବଢ଼ିଆ ଲାଗ୍ସି। ତ ରାତି ଗଛ୍ କୁଡ଼ି ବି ସବୁ ଶୁଇସି ବସନ୍ ସତ୍ କଥା, ଲେକିନ୍ ଇହାଦେ ପବନ ଦଉଛେ। ତ ଫ୍ରେଣ୍ଡ, ସଭେ ତ ଶୁଇଲେନ, ମୁଇଁ ବି ଶୁଇମି। ବ୍ଲଗ୍ଟା ଫ୍ରେଣ୍ଡ ଇନୁ ଏକା ଏଣ୍ଡ କର୍ମା, ଦେଖା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, bye bye.